ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ଆଜକା ଦିନ ହଉଛେ ଶନିବାର, ତାରିଖ ହଉଛେ 24 ତାରିଖ। ଆଉ ଇହାଦେ ସକାଲୁ ସକାଲୁ ମୁଇଁ ଇଟା ଗାଧି ବୁଡ଼ି ଆସିକରି ନାସ୍ତା ପତର ଆଜକା ବନାବାର ନାଇନ, କାଏଁଯେ ବୋଇଲେ ଆଜକା କହିଲେ କି ନାସ୍ତା ପତର ଆନି ଆଏମା ବାହାରୁ। ତ ସମସ୍ତେ ବହୁତ ଲୋକ ଅଛନ୍, ମୋର୍ ଭଞ୍ଜା ମାନେ ବି ଆଇଛନ୍, ଡେଢ଼ ମାନେ, ଆଉ ଆଜକା ଫେର୍ ଦୁଇ ତିନିଟା, ଦୁଇ ତିନିଟା ନାଇଁ, ଦୁଇଟା ଡେଢ଼ ଶାଶ ଆଇବାର ଅଛନ୍। ତ ମୁଇଁ ଇନ ବସେଇଛେଁ ଚାହା, ଗୁରସ୍ ନୁହେଁ ଆନି ଦିଅନ୍, ତ ମୁଇଁ ହେଥିର୍ ଲାଗି, ଇଟା ଗୁଟେ ନୂଆ ଜିନିଷଟେ ଆଇଛେ ମୋର୍ ପାଖକେ, ଆଉ ମଙ୍ଗେଇଛେଁ ମୁଇଁ, ତ ଆପଣମାନଙ୍କୁ ଦେଖାମି ଇଥି ବି ରାନ୍ଧବାରଟା। ତ ଚାଲ ଫିର୍ ମୁଇଁ ଯାଏସିଁ ଚୁହ୍ଲାନ ଜୁଏ ଟିକେ ଜାଲିକିରି ଅନ୍ଧାନ ଟିକେ ବସେଇ ନେସି ଆଗୋ। ଆଜ୍ ବଢ଼େଟେ ଡେକ୍ଚିଥି ରନ୍ଧା ଲାଗ୍ବା ଭୁଜି ଭାତି ବାଗିର୍। ତ ସବସେ ସେଟା ପହେଲା ସବୁ ସେଟା କରିଦେସି। ଆଉ ତାପରେ ଆଉ ଇହାଦେ ଇଟା କିନି ମୁଇଁ ପଲେଇ ଆସ୍ଲି ନ ଚୁହ୍ଲା ନିକି, ଚୁହ୍ଲା ନିକି ଇନ ମୁଇଁ ଜୁଏ ଜୁଆ ଜାଲ୍ମି। ତ କାଠ୍ ଆନି ଆଏମି ପହେଲା, ଆଉ ପହେଲା କାଠ୍ ନାଇଁ, ପହେଲା ପାଏନ୍ ଆନ୍ମି, ଅନ୍ଧାନ ପାଏନ୍, ପାଏନ୍ ଦେଲାନ। ତ ପହେଲା ପାଏନ୍ ଆନିକିରି କିନି ରଖିଦେବି। ଆଉ ବଡ଼ଟେ ଡେକ୍ଚିଥି ଟିକେ ରାନ୍ଧବାର୍କେ ପଡୁଛେ, ହେଲେ ବି ଆଉ ଦୁଇ ଲୋକ୍ ନିହି ଆସନ୍, ସେମାନେ ଆସ୍ଲେ କିନି, ସେମାନେ ଆସ୍ଲେ ବି ଇଥିନ ହେଇଯାଏସି ନ ହେବାର୍ଟା ଯେ, କାଏଁଯେ ବେଲେ ଆମର୍ ଇନ କିନି ଭାତ୍ର ବେଶୀ ଖାନା ପିନା ହେନ୍ତା ନାଇଁ କରନ୍, ଟିକେ କମ୍ କମ୍, ଛୁଆମାନେ ତ ନାଇଁ ଖାଏଲା ସମାନ, ପୁରା ଅତି କମ୍ କମ୍ ଖାଏସନ୍। ତ ହେଥିର୍ଲାଗି ଏଇ ଡେକ୍ଚିଥି ବି ହେଇଯାଏସି। ଦାଦାମାନେ ନାଇଁ ଆସିକିନି, ଖାଲି ନାନୀମାନେ ଆସିଛନ୍, ଛୁଆମାନେ ଦୁଇ ଚାରିଟା ହେନ୍ତା ଆସିଛନ୍। ତ ହେଥିର୍ଲାଗି ତ ଇଟା ମୁଇଁ ବାଏର୍କେ ଆଇଛେଁ କାଠ୍ ଆନବାର୍ ଲାଗି, କାଏଁଯେ ବେଲେ ଚୁଇଲ୍ ଜାଲ୍ମି। ତ ବସ୍ ବହୁତ ଦିନ ହେଇଗଲାନ, ଆମର୍ କାଠ୍ ମାନେ କିନି ବାରିଆଡ଼େ ଗଦାଲା ହେଇଥିସି, ଆମେ କେବେ ବି ହେନ୍ତା ବି ୟୁଜ୍ ନାଇଁ କରବାର୍, କେବେ ବି ଚୁଲ୍ହିଥି ନାଇଁ ରାନ୍ଧବାର୍। ଲେକିନ୍ ଦଶରା ମାସ୍ ଗୁଟେ ଆଏସି କିନି, ହେତ୍କି ବେଲ୍କେ କାଠ୍ର ଦରକାର୍ ପଡ଼୍ସି, ଯେତେବେଲେ କି ଆମେ ଚୁଇଲ୍ଥି ରାନ୍ଧସୁଁ। ଆଉ ବସ୍ ଇନ କିନି କାଠ୍କେ ନେଇଯିମି ଆଉ ଚୁଇଲ୍ ଚୁଲା ଜାଲିଦେମା। ଆଉ ଆଜକା ସକାଲୁ କିନି ମୁଇଁ ଜଲ୍ଦି କରି ଗାଧି ଗୁଧା କରି ସବୁ ମାନେ କି ମୋର୍ କାମ୍ ସାରି ଦେଇଥିଲି ନ, ବାକି କିନି ଖାଲି ପୂଜା କରବାର୍ ଅଛେ। ତ ମୁଇଁ ଭାବଲି ଅନ୍ଧନ୍ ଟିକେ ବସେଇ ଦେସି ପହେଲା, ଅନ୍ଧନ୍ଟା ତପୁଥିବା, ତାପରେ ପୂଜା କରିକିରି ଆଜକା ନାସ୍ତା ପତର୍ କିନି ବାହାରୁ ଆନମୁ କହୁଥିଲେ, ତ ହେଥିର୍ ଲାଗି କିନି ଆଜକା ନାସ୍ତାର ଟେନସନ୍ ନାଇନ। ବସ୍ ମୁଇଁ ଖାଲି ରାନ୍ଧବାରଟା ଜଲ୍ଦି କରି ଉସରେ ପକାମି। ତ ବସ୍ ଇନ ମୁଇଁ ଚୁଇଲ୍ ଜାଲୁଛେଁ। ଆଉ ଇ ଚୁଇଲ୍ଟା କିନି ବହୁତ କାମେ ଆଏସି ଏନ୍ତା ଦଶରା ମାସର୍ ଲାଗି। ଆଉ ହେଥିର୍ ଲାଗି ଆମେ ଇ ଚୁଇଲ୍କେ ବନେଇଛୁଁ, ଇଟାରଟା। ଆଉ ଦଶରା ମାସେ କାଣା ହେସି ନା, ସମସ୍ତେ ନାଇକେଁ, ମୁଇଁ ମୋର୍ ରନ୍ଧା ଘର୍ ତ ହେନ୍ତା ବି ଆପଣମାନେ ଦେଖୁଛନ୍, ପୁରା ଧୁରେ ଅଛେ, ଫେର୍ ସେନୁ ଆସ୍ବ ଯିବ ବେଲେ ଲାଗିଛେ, ବେଲେ ହେଥିର୍ ଲାଗି ହେନ ରାନ୍ଧବ ବାଢ଼ବ ବେଲେ ହେନ କିନି ବାଏର୍କେ ଆସ୍ଲା ବେଲ୍କେ ବହୁତ୍ଟେ ମାନେ ତକଲିଫ୍ ମିଲ୍ସି, ଯେନ୍ତା କି 17 ଥର୍ ବାଏର୍କେ ଆଉଥିବ ଯାଉଥିବ, କମ୍ ଟେ ଦୂର୍ ହେଲାନ କେଁ, ବାଏର୍ ଆଉ ରନ୍ଧା ଘର୍ ମୋର୍ ବହୁତ୍ ଟେ ଦୂର୍ ଅଛେ। ତ ହେଥିର୍ ଲାଗି କିନି ଇ ଚୁହ୍ଲିନ ରାନ୍ଧଲେ ସବୁ ଦରବ୍ ସରବ୍ ମୁଇଁ ବୋହି ଆନ୍ସି ଇନ୍କେ। ଇନ ରାନ୍ଧି ବାଢ଼ି କରି ତାପରେ ଇନ ମାଞ୍ଜି ଧୁଇ କରି ଇନୁ ବାଏର୍ଟା ବି ଆମର୍ ପାଖେ ଏ ବେଲେ ସବୁ ସୁବିଧା ହେସି। ତ ହେଥିର୍ ଲାଗି ବୋଲିକିରି ହିଁ ଇନ ରନ୍ଧା ହେସି ଖରା ମାସେ କହେସିଁ, ଦଶରା ମାସେ। ଇଟା ଭାତ୍ ପାଏନ୍ ବସେଇକରି ମୁଇଁ କିନି ପୂଜାର ପାଏନ୍ ନେବାର୍କେ ଆସିଛେଁ। ବହୁତ ଦିନ ହେଲାନ ପୂଜା ନା କରବାର୍, ସତ୍ କହେମି ବେଲେ, କାଁଜେ ବେଲେ ମୋର୍ ମା ଘରେ ଥିଲି କିନି ବେଲେ ନା କରୁଥି। ଆଉ ବହୁତ ଲୋକ୍ କହୁଥିଲେ, "ଦିଦି, ତୁମେ ଇନକେ ଆସ୍ଲା ପରେ ପୂଜା ପାଠ୍ ସବୁ ଭୁଲି ଗଲନ" ବୋଲିକରି। ତ ସତ୍ କଥା ଏ, ମୁଇଁ କିନି ସବୁ ଭୁଲି ଯାଇଥିଲି ମା ଘରକେ ଗଲା ପରେ। ତ ହେଥିର୍ ଲାଗି, ଲେକିନ୍ ମନ୍ ଥି କାଣା ଥିସି ନା, ମନ୍ ଥି ଗୁଟେ ଥିସି ଭକ୍ତି ମହାପ୍ରଭୁ ଲାଗି, ଫିର୍ ବି ଆମକୁ ଟିକେ ଦେଖାବାର୍କେ ପଡ଼୍ସି। ତ ବସ୍ ମୁଇଁ ଇହାଦେ କିନି ଇନ ପାଏନ୍ ନଉଛେଁ, ଆଉ ପାଏନ୍ ନେଇକିରି ପୂଜା ପାଠ୍ କରିଦେମି, ତାପରେ ନାସ୍ତା ପତର୍ ଆନ୍ଲେ ଖାନା ପିନା କରାହେବା। ତ ଦେଖୁନ୍, ଇଟା ଗୁଟେ ମୁଇଁ ନୂଆ ଶାଢ଼ୀଟେ ପିନ୍ଧିଛେଁ, ଆଉ ଇ ଶାଢ଼ୀଟା ମତେ ଗୁଟେ ଦିଦିଟେ ଦେଇଥିଲେ, ଯେତେବେଲେ କି ମତେ ଦେଖି ଆସିଥିଲେ, ମାନେ ସବସ୍କ୍ରାଇବର କହିପାରବେ, ଦିଦି କହିପାରବେ। ଆଉ ମୁଇଁ କିନି ବହୁତ, ମତେ ଯେତ୍କି ଲୋକ୍ ବି ଦେଖି ଆସିଥିଲେ ନା, ସମକିରର୍ ଭିଡ଼ିଓ କରିଛେଁ, ଫଟୋ ରଖିଛେଁ, ତ ସେଟା ବି ଗୁଟେ ମୁଇଁ ଗୁଟେ ଭିଡ଼ିଓଟେ ବନାମି, ଆଉ ସେଟାକେ ବି ଆପଣମାନଙ୍କୁ ଦେଖାମି। ମୁଇଁ ପହେଲା ଭାବଲି କି ଇ ଭିଡ଼ିଓ ମାନେ ପଲେଇ ଯାଉ ପହେଲା, ତାପରେ ସେ ଭିଡ଼ିଓ ମାନେ ବନାବି, କାଁଜେ ବେଲେ ସେ ଭିଡ଼ିଓ ମାନେ ସବୁ ମୁଇଁ ରଖିଛେଁ। ତ ସେଟା ଗୁଟେ ହିଁ ବନାବି ଭିଡିଓ। ସବୁ ଯେତ୍କି ବି ସବସ୍କ୍ରାଇବର ମତେ ଭେଟି ଆସିଥିଲେ ନା, ସମକ୍ରିଟା ନେଇକିରି ଗୁଟେ ଭିଡିଓଟେ ବନାମି। ତ ହେଥିଲାଗି ମୁଇଁ ସେଟାକେ ରଖିଛେଁ। ସମସ୍ତେ ଯେନ୍ ମାନେ ମତେ ଦେଖି ଆସିଥିଲେ ଦିଦିମାନେ, ସେମାନେ ବି ପୁରା ମାନେ ଇଏ ହଉଥିବେ ନା ଦେଖବାର୍ ଲାଗି କି କାଇଛେ ସେ ଭିଡିଓ ବୋଲି। ବହୁତ ଜଲ୍ଦି ବନାବି, ତ ଦେଖିବେ ସମସ୍ତେ। ତ ଚାଲ, ଏଇଟା ପୂଜା ପାଠ କରିଦେସି ମୁଇଁ, ତାପରେ କଥା ହେମା। ଆଉ ଇଟା ଦେଖୁନ୍, ଇଟା କିନି ପୂଜା ପାଠ କରି ସାରଲା ପରେ, କାଏଲ୍ ନାନୀ ଉପାସ କରିଥିଲେ। ମୋର୍ ଗୁଟେ ଡେଢ଼ ସାସ୍ ଖାଲି ଉପାସ କରସନ୍, ଆଉ ମାନେ ନାଇଁ କରନ୍, ସାନ୍ଟା ଯେନ୍ଟା କି କରସନ୍। ତ ବସ୍ ସେଟା ସୁଜି ତିଖ୍ରି ବନାଲା ହେଇଥିଲା, ତ ସେଟା ମାନେ ଥିଲା, ତ ମା କହେଲେ କି ଖାଇ ଖୁଆ ପକରେ ହେଟା ନାସ୍ତା ପତର୍ କରିକିରି। ଆଉ ତ ହେଥିଲାଗି ମୁଇଁ ଇଟା ଆସିଛେଁ, ଇଟା ନାସ୍ତା ବହରାବାର୍ ଲାଗି। ସୁଜି ତିଖ୍ରି ଟିକେ ଖାଇବା କିନି ଭଲ୍ ଲାଗ୍ସି, ପେଟ୍ ଥଣ୍ଡା ଏ। ଆଉ ଇଟା କିନି ଫ୍ରିଜ୍ ଥି ରଖା ହେଇଥିଲା, ଫ୍ରିଜ୍ ଥି ରଖଲା ସୁଜି ଆଉ ତିଖ୍ରି କିନି ବହୁତ ହି ଟେଷ୍ଟି ଲାଗ୍ସି। ତ ଇଟା ମୁଇଁ ଆନିଛେଁ ଇନକେ ବାଢ଼ି କରି, ଆଉ ଇଟା ସାନ୍ ନାନୀ ଆନ୍ ଉପାସ ଯେନ୍ କରିଥିଲେ, ତ ସେ ନାନୀ ଆଉ ମୁଇଁ ଇଟା ଖାଉଛୁଁ। ତ ସେ ମୁହୁଁ ନାଇଁ ଦେଖାନ୍, ଭିଡିଓ ଥି ନାଇଁ ଆସନ୍ ପରେ, ହେଥିଲାଗି କିନି ମୁଇଁ ଖାଲି ଇଟାକେ ଦେଖେଇ ଦଉଛେଁ। ତ ବସ୍ ଇଟା ନାସ୍ତା କରିକିରି ତାପରେ ସିଙ୍ଗଡ଼ା ବରା ବି ଖାନା ହେବା। ଆଉ ସମସ୍ତେ କହୁଥିଲେ, "ଦିଦି, ତମର ଡାଏଟିଂ କାହିଁ ଗଲା?" ତ ଏତ୍କି ଲୋକ୍ ବାକ୍ ଭିତରେ କିନି ନିୟମ ମାନବାରଟା ସମ୍ଭବ ନୁହେଁ। କାଏଁଯେ ବେଲେ ଟାଇମ୍ କେ ଟାଇମ୍ ଦେଖ, ପାଏନ୍ ପିଇବାର୍ କେ ହେଲେ କିନି ସବୁବେଲେ ଧ୍ୟାନ ରଖିକିରି ପାଏନ୍ କେ ପାଖେ ରଖିକିରି ପିଇବାର୍ କେ ପଡ଼୍ସି, ଯେନ୍ଟା କି ଏନ୍ତା ଟାଇମ୍ ଥି ସମ୍ଭବ ହେଇ ନା ପାରବାର୍। ଆମର୍ ଘରକେ ଯାଇଥିଲି ଯେ ବି ନା ହେଇପାରଲା, ତ ହେଥିଲାଗି କିନି ଟିକେ ଅର୍ ତର୍ ହେଇଯାଇଛେ। ସବୁ ଜିନିଷଟା ନର୍ମାଲ୍ ହେଇଯାଉ, ସମସ୍ତେ କୁନୁଆ କମ୍ ଯେଇ ସାରୁନ୍, ତାପରେ ଫିର୍ ସେ ଷ୍ଟାର୍ଟ କର୍ମା ଆମର୍ ଏକ୍ସରସାଇଜ୍ ଆଉ ରୁଟିନ୍ ଆମର୍ ଯେନ୍ଟା ବି ଏ। ତ ଦେଖୁନ୍, ଇନ କିନି ମୋର୍ ଡେଢ଼ ଶାଶୁ ଇଟା କରୁଛନ୍ ପୂଜା ତାକର୍ ଭାଇମାନଙ୍କୁ, ତ ମୁଇଁ ଇଟା ଭିଡିଓ ଟିକେ କରୁଛେଁ। ଆଉ ହେନ୍ତା ତ କିଛି ନାଇଁ ଦେଇ ମାନେ ଇହାଦେ, ଲେକିନ୍ ଗଲା ବେଲକେ ସମସ୍ତଙ୍କୁ ଭାବୁଛୁଁ କି ଶାଢ଼ୀ ଗୁଟେ ଗୁଟେ ହେଲେ ଦେମା, ଆଉ ଭଞ୍ଜା ଭାଞ୍ଜି ମାନଙ୍କୁ ଦେଖମା, ଯେନ୍ଟା ହେଇପାରବା ଟିକେ ମିକେ ଟ୍ରାଏ କର୍ମା ଦେବାର୍ ଲାଗି। ତ ବାସ୍ ଇନ ସବୁ କରାକରି ସାରିକିରି ତାପରେ ଇନ ଆମେ ଇଟା ନାସ୍ତା କରୁଛୁଁ। ଦେଖୁନ୍, ସିଙ୍ଗଡ଼ା, ଆଲୁଚପ୍, ବରା। ଆଉ ମୋର୍ ଡେଢ଼ ଶାଶ୍ ନିକେ ବଡ଼ଟା, ସିଏ ତାକର୍ ସୋଚ୍ ଟିକେ ଅଲଗା ଅଛି। ସେ କହେସନ୍ କି ହଁ, କାଁ ହେସି, ଭିଡିଓ ଥି ଆସ୍ଲେ ହେଲେ କାଣା ହେସି, ଲୋକ୍ ଦେଖ୍ବେ ଜାନ୍ବେ ବଲସନ୍। ଆଉ ସେ ଟିକେ ଅଲଗା ସୋଚ୍ର ଆନ୍। ଆଉ ନାନୀ ମାନେ ବି ହେନ୍ତା ନୁହନ୍, ଲେକିନ୍ ତାଙ୍କର୍ ହଜବେଣ୍ଡ ମାନେ ଗୁଟେ ଗୁଟେ, ମାନେ ତାଙ୍କର୍ ବି ତ ଗୁଟେ ଥିସି ନାଇଁ କେଁ, ତ ହେଥିର୍ ଲାଗି କିନି ମୁଇଁ ନାଇଁ ଆନବାର୍ କାହାକେ ଆଉ। ତ ବସ୍ ଆଜିର୍ ଭିଡିଓଟା ମୁଇଁ ଇନ ଏଣ୍ଡ କରୁଛେଁ। ମୁଇଁ ବହୁତ ଛୋଟ ଛୋଟ ଭିଡିଓ ବନଉଛେଁ, କାଏଁଯେ ବଏଲେ ଟାଇମ୍ ନା ମିଲବାର୍ ଏଡିଟିଂ କରବାର୍ ଲାଗି। ତ ଚାଲ ଫିର୍ ଦେଖା ହେମା ନେକ୍ସଟ ଭିଡିଓରେ। ଆପଣମାନଙ୍କୁ ଭିଡିଓଟା ଭଲ୍ ଲାଗଲେ ଲାଇକ୍ କରିଦେବେ, ଚ୍ୟାନେଲରେ ନୂଆ ବଏଲେ ସବସ୍କ୍ରାଇବ୍ କରବେ, ସେୟାର କରବେ। ରଖୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ। ଟାଟା।